ଜୟ ମା ସମଲେଇ, ସମକୁ ମୋର୍ ଜୁହାର। ମୁଇଁ ରିତୁ ଆପଣମାନକୁ ମୋର୍ ଚ୍ୟାନେଲ୍ ରିତୁରାନୀ ସମ୍ବଲପୁରୀ ଫ୍ୟାସନ୍ ଡିଜାଇନରକେ ସ୍ୱାଗତ କରୁଛେଁ। ତ ମୋର୍ ଚ୍ୟାନେଲରେ ମୁଇଁ ଆପଣମାନକୁ ବହୁତ ଜିନିଷ୍ ସେୟାର କରିଛେଁ, ଆଉ ଆଗକେ ବି କରବାର୍ ଲାଗି ବହୁତ ମୋର୍ ଚେଷ୍ଟା ଅଛେ। ତ ସେଥିର୍ ଭିତରୁ ମୁଇଁ ଟେଲର ଟ୍ରେନିଂ ବି ଆପଣମାନକୁ ଦେମି, ଯେନ୍ଟା କି ମୁଇଁ ସମ୍ବଲପୁରୀ ଭାଷାରେ ଦେମି। ଆଉ ଆପଣମାନକୁ ବି ସୁବିଧା ହେବା, ଆମେ ଯଦି ଆମର୍ ଭାଷାରେ କିଛି ଶିଖବାର୍ ଲାଗି ପାଏମା, ସେଟା ତ ଆମର୍ ଲାଗି ବହୁତ ଭଲ୍ ଏ। ଯେନ୍ମାନେ ବିଗିନର୍ସ ଅଛନ୍, ନାଇଁ ଶିଖବାର୍ ତେଲ୍, ମାନେ ଏବେ ଏବେ ଶିଖୁଛନ୍ ଆଉ ବୁଝି ନାଇଁ ପାରବାର୍, ସେମାନଙ୍କୁ ବହୁତ ସୁବିଧା ହେବା ବୋଲି ମୋର୍ ଆଶା ଅଛେ। ଆଉ ଯେନ୍ମାନେ ମୋର୍ ଇ ଭିଡିଓକେ ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ ନିଶ୍ଚୟ କରୁନ୍। ଆଉ ଯେନ୍ମାନେ ସବସ୍କ୍ରାଇବ୍ କରି କରି ଅଛନ୍, ତାଙ୍କୁ ମୁଇଁ ବହୁତ ବହୁତ ଧନ୍ୟବାଦ ଜଣାଉଛେଁ। ଆଉ ଇ ଭିଡିଓଟା ଯଦି ଆପଣମାନଙ୍କୁ ଲାଗ୍ବା କି ମୋର୍ ରିଲେଟିଭ୍ସର, ମୋର୍ ଭାଉଜ କି ନାନୀ କି ଆଉ କାହାକେ ବି ନିଜର ନିଜର ରିଲେଟିଭ୍ସମାନଙ୍କୁ ଯଦି ଇ ଭିଡିଓଟା ଯୋଗ୍ୟ ହେ ବୋଲି ମେତାର୍ ଲାଗ୍ବା, ତ ଆପଣମାନେ ନିଶ୍ଚୟ ପ୍ଲିଜ୍ ଥରେ ମୋର୍ ଭିଡିଓକେ ସେୟାର କରିନେବେ। ସେମାନେ ବହୁତ ଜିନିଷ୍ ମୋର୍ନୁ ଶିଖି ପାରବେ ଆଉ ସେମାନେ ମତେ ବି ଶିଖେଇ ପାରବେ। ଏନ୍ତା ନୁହେଁ କି ମୁଇଁ ଖାଲି ସେମାନଙ୍କୁ ଶିଖାମି। ଯଦି ମୋର୍ ଭୁଲ୍ ହେବା ବେଲେ ଆପଣମାନେ ବି କମେଣ୍ଟରେ ମତେ ମୋର୍ ଭୁଲ୍ଟା ବତାବେ, ଯେନ୍ ଜିନିଷ୍କେ ମୁଇଁ ସୁଧରାବାର୍ ଲାଗି ବହୁତ ଚେଷ୍ଟା କରମି। ଆଉ ଯେନ୍ ଜିନିଷ୍ ନାଇଁ ଜାନିଥିମି, ସେ ଜିନିଷ୍କେ ଅତକା ଦେଖେଇ ହେଇକରି ଲାଭ ନାଇଁନ। ତ ଆପଣମାନେ ବି ମତେ ଶିଖାବେ ଆଉ ମୁଇଁ ଆପଣମାନଙ୍କୁ ଶିଖାମି। ତ ଆଜି ମୁଇଁ ଆପଣମାନଙ୍କୁ ଢିଲା ପାଇଜାମାଟେ ବତାମି। ତ ସେଟା ମୁଇଁ ଡାଇଗ୍ରାମରେ ବତାମି, କେନ୍ ପାର୍ଟକେ କାଣା କହେସନ୍ ଆଉ କେନ୍ ପାର୍ଟକେ କାଣା କହେସନ୍। ସେଟା ଯଦି ଆମେ ନାଇଁ ଜାନିଥିମା ବେଲେ ଆଗକେ ଆମେ ଭଲ୍ ଭଲ୍ ଡ୍ରେସ୍ ସିଲେଇ ନାଇଁ ପାରୁ ଆଉ କିଛି ଜାନି ବି ନାଇଁ ପାରୁ, ବୁଝି ବି ନାଇଁ ପାରୁ। ତ ଫାର୍ଷ୍ଟ ମୋର୍ ଉଦ୍ଦେଶ୍ୟ ହେଲା ଯେ ଆପଣମାନଙ୍କୁ ମୁଇଁ ମାନେ କେନ୍ ପାର୍ଟକେ କାଣା କହେସନ୍, ସେଟା ମୁଇଁ ଆପଣମାନଙ୍କୁ ଇନ ଲେଖିକରି ବତାମି। ତ ଆପଣମାନେ ନିଶ୍ଚୟ ଇ ଭିଡିଓକେ ଦେଖୁନ୍, ବିନା ସ୍କିପ୍ କରି କରି ଦେଖୁନ୍, ଯାହାଦ୍ୱାରା କି ଆପଣମାନେ ବୁଝିପାରିବେ। ତ ଆସୁନ୍ ଆମେ ଭିଡିଓରେ ଦେଖମା, ମାନେ ଢିଲା ପାଇଜାମାର ଡାଇଗ୍ରାମଟା, ଆଉ ସେ ଢିଲା ପାଇଜାମାଟେ ବନାବାର୍ ଲାଗି ହେଲେ ଆମକୁ କାଣା କାଣା ନାପ ନିଆ ଲାଗ୍ସି, ସେଟା ଆମେ ଇନୁ ନେମା। ଆଉ ଇ ଯେନ୍ ଡାଇଗ୍ରାମ କରିଛେ ପାଇଜାମାର, କେନ୍ଟାକେ କାଣା କହେସନ୍, ତାର ଭାଗ ମାନକୁ, ତାର ଅଂଶ ମାନକୁ କେନ୍ଟାକେ କାଣା କହେସନ୍ ଯେ ସେନୁ ଆମେ ଏଟା ଦେଖିକରି ଜାନମା। ତ ଫାର୍ଷ୍ଟ ହେଲା ଏଟା ହଉଛେ ଢିଲା ପାଇଜାମାର ଡାଇଗ୍ରାମଟେ। ତାର ଲାଗି ମୁଇଁ ମାପ ନେଇଛେ ଲମ୍ବ, ହିପ୍, ମହୁରି, ସ୍ମାଲ, କମର, ହାଇଟ୍। ଇ ଛଅଟା ଯେନ୍ ମାପ ନେଇଛେ, ସେଟା ମାନେ ଇ ଡାଇଗ୍ରାମରେ କେନ୍ ଜାଗାକେ କାଣା କହେମା ଯେ ଆପଣମାନେ ଇନୁ ଦେଖିକରି ଜାନି ପାରବେ। ତ ଫାର୍ଷ୍ଟ ହେଲା ଅଣ୍ଟାକଟିରୁ ପାଦ ପର୍ଯ୍ୟନ୍ତ ମାପକୁ ଲମ୍ବ କୁହାଯାଏ। ତ ଆମର୍ ଅଣ୍ଟାନୁ ପାଦ ଯାଏ ଯେନ୍ ମାପଟା ରହିସି, ସେଟାକେ ଆମେ ଲମ୍ବ ବୋଲିକିରି ନେସୁ। ତ ଏଇଟା ହେଲା ଲମ୍ବ। ଆପଣମାନେ ଭଲସେ ବି ବୁଝି ପାରୁଥିବେ ଲମ୍ବଟା କେନ୍ତା ନିଆଯାଏସି ଆଉ କାହାକେ କହେସନ୍ ଟା। ତାରପରେ ଦୁଇରେ ହେଲା ଅଣ୍ଟାପଟିରୁ ତଲକୁ 4 ଇଞ୍ଚ ଛାଡ଼ି ତାର ଗୋଲେଇ ମାପକୁ ହିପ୍ କୁହାଯାଏ। ତ ଏଇଟା ହେଲା ଅଣ୍ଟାପଟି, ଆପଣମାନେ ଦେଖୁଛନ୍, ଏଇଟା ହେଲା ଅଣ୍ଟାପଟି, ତାର 4 ଇଞ୍ଚ ତଲକେ। ତ ଏନ୍ତା ଆମକୁ 4 ଇଞ୍ଚ ନୁ, ଇନୁ ତଲକେ ଆମକୁ 4 ଇଞ୍ଚ ନାପ ନେଇଯିମା। ମନେ କରୁ ଆମର ଏଇଟା 4 ଇଞ୍ଚ ହେଲା, ମନେ କର, ଏଟା ମନେ କର ଏଟା ନିଆଯାଉଛେ। ତ ଇନୁ ଯେନ୍ ବାକି ରହେଲା ତାର ଗୋଲେଇ ମାପକେ, ତ ଇନୁ ନେଇକରି ଆରେ ଆର୍ ତକ ନେଇକରି ଏନ୍ତା କରି ନେଇକରି ତାର ଗୋଲେଇ ମାପକେ ଆମେ ଯେନ୍ଟା ବି ରହେବା ସେ ତାର ମାପକେ ଆମେ ତାର ହିପ୍ ବୋଲିକରି ଜାନି ପାରମା। ତ ଇଟା ରହେଲା ଆମର ହିପ୍। ଇଟା ହିପ୍, ଇଟା ହେଲା ଲମ୍ବ। ତାରପରେ ହେଲା ମହୁରି। ପାଦର ଗୋଲେଇ ମାପକୁ ମହୁରି କୁହାଯାଏ। ପାଦର ଗୋଲେଇ ମାପକୁ ମହୁରି କୁହାଯାଏ। ତ ପାଦ ହେଲା ଇଟା, ଇନକେ ପାଦରଟା ଆମର ରହୁଛେ। ତ ଇତାର ଯେନ୍ ଗୋଲେଇ ମାପଟା ରହେବା, ଆମର ମେଜର ଟେପରେ ଆପଣମାନକୁ ଦେଖେଇ ନଉଛେଁ, ଏନ୍ତା ଯେନ୍ ଗୋଲେଇଟା ରହେବା, ସେଟାକେ ଆମେ ଇଟା ମହୁରି ବୋଲିକରି କହେମା। ତ ଇଟା ହେଲା ମହୁରି। ତାରପରେ ହେଲା ସ୍ମାଲ। ଆଣ୍ଠୁର ଗୋଲେଇ ମାପକୁ ସ୍ମାଲ କୁହାଯାଏ। ଏଇଟା ଯଦି ଇଟା ଆଣ୍ଠୁ, ଆମର ଆଣ୍ଠୁର ଇନକେ ଯଦି ପଡୁଛେ, ତାର ଯେନ୍ ଗୋଲେଇ ମାପଟା ରହେବା, ସେଟା ବି ସେମ୍ ପ୍ରୋସେସରେ ଆମେ ସବୁକେ ନାପମା ଗୋଲେଇ ଗୋଲେଇ କରିକରି। ତ ସେଟା ହେଲା ଆମର ସ୍ମାଲ। ଏଟା ହଉଛି ଆମର ସ୍ମାଲ। ମନେକର ଏଟା ଆମର ଆଣ୍ଠୁର ଗୋଲେଇ ମାପ, ଏଟା ହେଲା ସ୍ମାଲ। ତାରପରେ ହେଲା କମର। ଅଣ୍ଟାର ଗୋଲେଇକୁ କମର କୁହାଯାଏ। ଏଇଟା ହେଲା ଅଣ୍ଟାର ଗୋଲେଇ, ଏଇଟା ହେଲା କମର। ଯାହା ବି ମାପଟା ରହେବା, ସେଟାକେ ଆମେ କମର ବୋଲି ଜାନମା। ତ ଏଇଟା ହେଲା କମର, ତାର ଗୋଲେଇ ମାପଟା ଆମର ହେଲା କମର। ଅଣ୍ଟାର ଗୋଲେଇ ମାପକୁ କମର କୁହାଯାଏ। ତ ଇତାର ଗୋଲେଇ ମାପଟା ଯେନ୍ ଅଛେ, ତାହାକେ ଆମେ କମର ବୋଲସୁଁ। ତାରପରେ ହେଲା ହାଇ। ଆଗ ପଟ ଅଣ୍ଟା ପଟି ଦୁଇ ଗୋଡ଼ ମଧ୍ୟ ଦେଇ ପଛପଟ ଅଣ୍ଟା ପଟି ମଧ୍ୟ ବିନ୍ଦୁକୁ ମାପ କୁହାଯାଏ। ତ ହେଟା ହେଲା ଇନୁଲେ ଧରିକରି ଆମର ଭିତରକେ ଢୁକିକରି ଯାହା ବି ଆମର ମେଜର ଟେପ୍‌ର ଗୋଲେଇଟା ରହେବା, ଏନ୍ତା କରି ରଖମା, ସେଟାକେ ଆମେ ହାଇ ବୋଲିକରି କହେସୁଁ। ତ ଇନୁ ଯେନ୍ ମାପଟା ରହେବା, ସେଟା ହେଲା ହାଇ। ତ ଆପଣମାନେ ଦେଖିକରି ବୁଝି ପାରୁଥିବେ। ଆଉ ସାଇଡରେ ମୁଇଁ ମାନେ ଲେଖି ବି ଦେଇଛେଁ। ଆଉ ଇଟା ହେଲା ରଙ୍ଗ ସବୁ ଆମେ ଯେନ୍ ଜାଗାକେ ଜାଣା କହେମା ଗୋଟେ ଢିଲା ପାଇଜାମାର, ସେଟା ମୁଇଁ ଆପଣମାନଙ୍କୁ ଡାଇଗ୍ରାମନୁ ବତେଇ କରି ତାର ମାର୍କିଂ କରି ନେଇଛେଁ। ତାରପରେ ହେଲା ଆମକୁ ଇ ଜିନିଷଟା କେନ୍ତା କରି କରବାର ଅଛି, ସେଟା ମୁଇଁ ଆପଣମାନଙ୍କୁ ପେପରରେ ନେକ୍ସଟ ମୋର କେନ୍ସି ଭିଡିଓରେ ବତାମି। ଆଉ ଇ ଭିଡିଓଟା ଦେଖିକରି ଆପଣମାନେ ବୁଝି ପାରଲେ ନା ପାରଲେ, ଆଉ କମେଣ୍ଟରେ ବତାବେ। ଆଉ ମୋର୍ ନୁ ଆଉ କାଣା କାଣା ନୂଆ ଜିନିଷ ଶିଖବାର, ମାନେ ମେଜରମେଣ୍ଟଟା ଯଦି ଆପଣମାନେ ଚାହୁଁଛନ୍ ବେଲେ ପ୍ଲିଜ ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ବତାବେ। ଆଉ ଏତ୍କି ଥିଲା ମୋର୍ ଇ ମାନେ ଢିଲା ପାଇଜାମାର ଭିଡିଓଟା। ଆଉ ଇଟା ଯେନ୍ ମୁଇଁ ଇନ ସବୁ ଲେଖି ନେଇଛେଁ ମାର୍କିଂ କରି କରି, ତାର୍ ଡାଇଗ୍ରାମଟା ମୁଇଁ ପେପରରେ କରିଛେଁ, ସେଟାକେ ମୁଇଁ ଆପଣମାନଙ୍କୁ ସ୍କ୍ରିନସଟରେ ଦେଇନେମି। ଧନ୍ୟବାଦ।